ଦେଖ ଗାଇସ୍, ୟେ ଲୋଗ ଭେଜ। Hello guys, welcome to my another new vlog. ଆଜି ଯାଉଛୁ। ରେଡି ନି ସରବାର, ରେଡି ହଉଛେ କେତେ। ଦେଖ, ଏଟା ଆମେ ଦୁକାନ ନେ ପତାଲି କିନମୁ, ଗୀତା ଆନୁଛନ୍। ଏଇଟା ଦେଖ, ଆମେ ପଲେଇ ଆସିଲୁନ। ଏଟା ଏନ ଭୋଗ ଦେବାର୍ ଲାଗି ରୋଷେଇ ଚାଲୁଛେ। ଆମେ ପଛେ ଆସ୍ମୁ, ଏଟା ପନିପରିବା କାଟା ହେଇଥିଲା ନ। ଆମେ ଏସନ୍ ତରକାରୀ ବନାବା। ନି ବନାବାର୍ ଟା। ଆମେ ଏସନକା ପତାଲି ଆନମୁ। ଆଗରୁ ତ ଅନା ହେଇଥିଲା ନା, ସବୁ ପନିପରିବା କାଟା ହେଇଥିଲା ନା। ପତାଲି ଏସନ୍ ଆନମୁ ବୋଲି କହିଲି, ବାହାରେ ଏଟା ରୋଷେଇ ଚାଲିଛେ। ଗାଇସ୍, ଏଟା ଦେଖ, ଖୁସି ପତାଲି କାଟୁଛନ୍। ଭେଜା, ଭେଜା, ନିକିତା। ଭେଜା ପତାଲି କାଟୁଛୁ କି ଭେଜା କାଟୁଛୁ? ନି। ଏମିତି କିଏ କରୁଛୁ ହୋ? ଏମିତି ପୁରା ଛାଟ ଛାଟ କାଟିଦେ ନା। ଏମିତି କରିଲେ ସିଝେ ନା ହୁଏ। देखो गाइस, ये लोग भेजा काट रहे हैं। भेजा नहीं, हम लोग पताली काट रहे हैं। ये टमाटो, पतल घंटा, टमाटो। टमाटो कटिंग कर रहे हैं। ନିକିତା କାଟି ନି ପାରେ, ଗାଇସ୍। ମୁଇଁ କାଟି ନି ପାରେ ଗାଇସ୍, କାଟି ଗନି। ହାତ କାଟି ଗଲେ। ହାତ କାଟି ତ ନି ହେଇଯାଇଛି। इतना छोटा छोटा क्यों कर रहे हो? हाँ, बड़ा बड़ा करो। ଲକ୍ଷ୍ମୀ ପ୍ରିୟା ଘର ଲଗେ ଗୋଟେ ଦୁକାନ। କେତେ ତରକାରୀ ଦେଖ, ବାକି ଜାଗା ଛୋଟି ଯାଉଛେ ନା, ଏଇଟା ରାନ୍ଧି ଦଉଛନ୍ ନା, ରାନ୍ଧବା ଜାଗା ଛୋଟି ଯାଉଛେ। ଇଆଡ଼େ ରୋଷେଇ ବି ଚାଲୁଛେ, ଇଆଡ଼େ ପୂଜା ବି ଚାଲୁଛେ, ଆମେ ଦୁଇ ଆଡ଼େ। ଏଇଟା ମୁଇଁ ଫଟୋ ସୁଟ୍ କରୁଥିଲି। ଗାଇସ୍, ଦେଖ, ଏଇଟା କୋଦବେଡ଼ାର ବ୍ରିଜ୍। ଇନକେ ଫଟୋ କାଢ଼ି ଆଇଛନ୍। ଆମେ ବୁଲି କରି ଆସ୍ନୁ, ଏଇଟା ହୋମ୍ ଷ୍ଟାର୍ଟ ହେଇଥିଲା ନା। ଆମେ ମଝି ମଝିରେ ଫଟୋ ନେବାର ଥିଲା GPS କ୍ୟାମେରାରେ। ପୂଜା ପୂଜି ସବୁ ସରିଗଲା, ଏଟା ଭୋଗ ଚଢ଼ାଉଛେ। ଦେଖ, ବଜା ବାଜୁଛି କେନ୍ତା, ଏନ୍ତି ଦେଖିଥିଲ କେଁ? ଅଟୋମେଟିକ୍ ବାଜୁଛି ତାର ତାର। ଦେଖ, ଯେନ୍ ମାନେ ବି ଏନ୍ତି ବଜା ଦେଖିଥିଲ ନା, କମେଣ୍ଟ କରିଦେବ ଦେଖିଥିଲୁ ନା ବୋଲି। ମୁଇଁ ତ ନି ଦେଖିଥି, ଫାର୍ଷ୍ଟ ଟାଇମ୍ ଦେଖିଲି। ଭୋଗ ସରିଗଲା, ଦେଖ, ଏଟା ଦାନ ଦକ୍ଷିଣା ଦିଆ ହଉଛି। ତାପରେ ଆମର ଖାନା ବି ଷ୍ଟାର୍ଟ ହେଇଗଲା ନା। ଏତେ ଭିଡ଼ିଓ ବନେଇ ନାଇଁ ପାରେ ନା, କିଛି କାମ ଥିଲା। ଆମେ ମାନେ ଏକା ଦଉଥିଲୁ। ବନ୍ଧୁ ହେବାର ଥିଲା ଏଇଟା। ଖୁସି ଆରୁ ନିକିତାକେ ଦଉଛନ୍ ବେପାରୀ। ସବୁ ସରିକରି ଦେଖ, ଏଇଟା ଆମେ ପଲେଇ ଆସିଛୁ ନା। ଯଦି ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ରହୁଛେଁ, ବାଏ ବାଏ, ଜୟ ଜଗନ୍ନାଥ।